ଶୁଇଛି। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ଆଉ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ତ ଏଇଟା ହେଇଗଲା ମର୍ଣ୍ଣିଂ ଟାଇମ୍, ମର୍ଣ୍ଣିଂର ସକାଲର ହେଇଗଲାନ 5। ଆଉ ଆମେ ଆଜିକା ଯାଉଛୁଁ ପୁରୀ। ଆଉ ମାମା ଦାଦା ଯେହେତୁ ମାନେ ଥରେ ଯାଇକରି ଫେର୍ ଦୁଇ ନମ୍ବର ଥର ଆସଲେନ। ପହଲା ଥର ଆମେ ପୁରୀ ନାଇଁ ଯାଇଥେଁ କିଛି କାରଣବଶତଃ, କାଁ ହେଲା କି ମାମା ଘରେ ଘରକେ ଗଲେ। ତ ଆଜି ଭାବଲୁ କି ଯାଇକରି ପଲେଇ ଆସ୍ମୁ ପୁରୀନୁ ବୁଲିକରି, ଆଉ ବେଶୀ ଟାଇମ୍ ନାଇଁ, ମାନେ ଜଲ୍ଦି ପଲେଇ ଆସ୍ମୁ ବୋଲି। ତ ସେଥିର୍ ଲାଗି ମୁଇଁ ଶ୍ରୁତିକେ ନାଇଁ ନେଇ, ମୁଇଁ, ସୌମ୍ୟା, ମାମା ଆଉ ଦାଦା କରି ଯାଉଛୁଁ। ଆଉ ଚାଲୁନ୍ ଦେଖମା ଆଜି ପୁରୀରେ କେତେ ଭିଡ଼ ଅଛନ୍, ଆରୁ ଆପଣମାନେ ଆସ୍ବେ କି ନା ଆସନ୍, ଆଉ ଆସ୍ଲେ ବି କାଣା ଫାଇଦା ଅଛେ ନା ଅଛେ, ସବୁ ଜିନିଷ୍ ଆପଣମାନେ ଇ ଭିଡ଼ିଓରେ ପାଇବେ। ତ ଯେହେତୁ ଶୀତୁଆ ଦିନେ ଆଉ ବୁଲବାର୍ ମାନେ ବହୁତ ମଜା ଲାଗ୍ସି। ତ ହେତ୍କି ଇଟା ଇନୁ ତ ଥଣ୍ଡା ବିଲକୁଲ ପଡ଼ବାର୍ ନାଇଁ ତେଲ୍। ତ ଇନୁ ଇହାଦେ ଅଧା ଦୂର୍ ପଲେଇ ଆସ୍ଲୁନ, ଆଉ 42 କିଲୋମିଟର ଅଛେ ପୁରୀ। ତ କିଛି ନାଇଁ, ମାତ୍ର 1 ଘଣ୍ଟାଟେ ଲାଗ୍ବା। ତ ଫେର୍ ଇଟା ହେଇଗଲା ପୁରୀ 6 କିଲୋମିଟର ଇନୁ ରହେଲା। ଆଉ ତାପରେ ଦେଖୁନ୍, ଶୀତ୍ ଦିନେ ନା ଟୁର୍ ମାନେ କରବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆର୍ ଖାଲି ଆମର୍ ଓଡ଼ିଶାନୁ ବୋଲିକରି ନୁହେଁ, ଓଡ଼ିଶା ବାହାରୁ ବି ବହୁତ ସାରା ଲୋକ୍ ଆସିଛନ୍, ଯେନ୍ଟା କି ଆପଣମାନେ ପୁରୀ ବିଲକୁଲ ତାର୍ ମାନେ ଯେନ୍ ମାନେ ଯଦି ଭଲ୍ସେ ଜଗନ୍ନାଥକେ ଦର୍ଶନ କରବାର୍ କେ ଚାହୁଁଛନ୍, ଜଗନ୍ନାଥ ତ ଆମର୍ ଓଡ଼ିଶାର ଠାକୁର, ତ ଯଦି ଆପଣ ଭଲ୍ କରି ଚାହୁଁଛନ୍, ତ ଇ ମାସେ ନାଇଁ ଆଇବେ ବିଲକୁଲ। ଆଉ ଏଇଟା ଦେଖୁନ୍ ରାସ୍ତାରେ ବାଟ ମଙ୍ଗଳା, ଆଉ ତାପରେ ବାଟ ମଙ୍ଗଳା ମନ୍ଦିରଟା ଆକ୍ଚୁଆଲି ବହୁତ ବଢ଼ିଆ ଲାଗ୍ସି। ଆଉ କାରରେ ଗଲେ ପାର୍କିଂ ସୁବିଧା ଟିକେ ନାଇନ, ବାଇକ୍ରେ ଗଲେ ଗୁଟେ ମାନେ ଅଟକି ହେତା। ବାଟ ମଙ୍ଗଳା ମନ୍ଦିରଟା ମତେ ବହୁତ ପର୍ସନାଲି ବହୁତ ଭଲ୍ ଲାଗ୍ସି, ଆଉ ମଙ୍ଗଳା ମା କେ ମୁଇଁ ମାନସି ଛୁଆ ଦିନୁ। ତ ଏଇଟା ଦେଖିପାରୁଥିବେ, ପୁରୀଟା ଆମେ ପହଞ୍ଚି ଗଲୁ। ଆଉ ତାପରେ ଇହାଦେ ଦେଖୁନ୍ ପୁରା ମାନେ ଇଟା 7:30 ବଜେ ଟାଇମ୍ ଏ, 7:30 ବଜେକେ ପୁରା ଆମର୍ ମାନେ ଭିଡ଼ ପୁରା ଲାଗି ବସଲେନ। ଆଉ ଇହାଦେ ଆମେ ବି ଇଟା ବାହାରି ଗଲୁନ। ଆଉ ମୁଇଁ ଆକ୍ଚୁଆଲି ଘରେ ମୁଡ୍ ମୁଡା ଛଡ଼େଇ କରି ଗାଧେଇ ଗୁଧା କରି ଆସିଛେଁ। କେଁ ହେଲା ଯେ ମୁଇଁ ବିଚ୍ରେ ଗାଧେନେ ବହୁତ ସାରା ଟାଇମ୍ ହେଇଯାଏସି। ତ ସେଥିର୍ଲାଗି। ଆଉ ମନ୍ଦିରଟା ଦେଖୁନ୍ ପୁରା ବହୁତ ଦୂରୁ ଦିଶୁଛେ ବି, ଆଉ ଭଲ୍ ଲାଗୁଛେ ଆକ୍ଚୁଆଲି, ମାନେ ପୁରୀରେ ମାନେ ପରିସରଟା ବହୁତ ବଢ଼ିଆ ଲାଗ୍ସି। ତ ଆମେ ଇହାଦେ ମନ୍ଦିରକେ ଯିବାର୍ ଲାଗି ଆମର୍ ଯେତେ ସବୁ ଜିନିଷ୍ ଅଛେ, ସବୁକେ ଇହାଦେ ଆମେ ରଖିଦେମୁ। ଆଉ ମାମା ଯେହେତୁ ନାଇଁ ପାରେ, ବେଲେ ମାମାକେ ଦାଦା ସେ ନିଜେ ନିଆ ନୁଇ କରବା। ଆଉ ତାପରେ ଇନୁ ଯଦି ମୋବାଇଲ୍ ଛାଡ଼ିଦେଲୁ, ଆଉ ଟୋଟାଲି ତ ଆସି ପାରବାର୍ ଇଟା ନାଇନ, ମାନେ ଇଟା ବେଲେ ଇହାଦେ ପାଣି ଫାଣି ବୋତଲ୍ ଟିକେ ଧରିକରି ଇଟା ଫେର୍ ଆମେ ବାହାରି ଗଲୁ ଯିବାର୍ ଲାଗି। ଆଉ ବିଶ୍ୱାସ କରୁନ୍, ଆମେ 8 ବଜେ, 7:45ନୁ ଲାଇନ୍ ଲାଗଲୁ ଯେ, କମ୍ ସେ କମ୍ ଆମେ 11, 11:30କେ ମହାପ୍ରଭୁକେ ଦର୍ଶନ କଲୁ। ମଝି ଫେର୍ ବନ୍ଦ ହେଇଗଲା। ଓ ସରି, ଇଟା ପଲେଇ ଆସ୍ଲୁନ ସେନୁ ଆର୍ ଇଟା ଆଇସ୍କ୍ରିମ୍ ଖାଉଛୁଁ। ତ ଇଟା ପୁରା ସକାଲୁ ପୁରା ଭୁକେ, କିଛି ବି ଖାଲି ପାଏନ୍ ଟିକେ ଟିକେ ପିଇଥିଲୁ ଯାହା। ତ ସେଥି ପୁରା ଏତେ ଜାକି କୁଚି ଦଉଛନ୍ ମାରପିଟ୍ ହେଲା ଭଲିଆ। ତ ସେନୁ ଦାଦା ମାମାକେ ପଚରାଲି ମୁଇଁ, କାଣା ଦହିବରା ଖାଇଦେମା ଆଉ ଯୋଉ ସେଆଡ଼େ ଖାଏମା ବୋଲେ, ଦାଦା ମାମା ବୋଇଲେ ଆମେ ଦହିବରା ନାଇଁ ଖାଉଁ, ଯେହେତୁ 11:30ନୁ 11:45, 12 ବାଜିଲାନ, ଖାନା ଖାଇଦେମା ବୋଲିକରି ହେନ୍ତା କହେଲେ। ତ ମୁଇଁ ଇନୁ ଗୁଟେ ହୋଟେଲଟେ ମାନେ ବିନା ପିଆଜ, ଦାଦା ତ ହୋଟେଲରେ ଭାତ୍ ନାଇଁ ଖାଏ, ବାକି ଯେହେତୁ ଇଟା ମାରବାଡ଼ି ହୋଟେଲ ଏ, ତ ଇନ ଖାଇବୁ କେଁ ବୋଲି ପଚରାଲି ଯେ ହଁ ବଏଲା ସେ। ତ ଆମେ ଇନକେ ଆସ୍ଲୁ। ଆଉ ସୌମ୍ୟାକେ ଆକ୍ଚୁଆଲି ବହୁତ ଭୋକ୍ କରିଥିଲାନ। ସୌମ୍ୟା ସକାଲୁ ଏତେବେଲେ ତକ୍ ଦୁଇ ତିନି ଥର ନାସ୍ତା ଅଲରେଡ଼ି କରି ସାରିଥିସିନ। ତ ଇଟା ପୁରା ଭଲ୍ସେ, ଭଲ୍ ଚାଉଲ୍ ବି ଆଉ ବଢ଼ିଆ ଲାଗଲା ଖାନା। ଆଉ ଖାଇ ଖୁଆ ସାରଲୁ। ଆଉ ତାପରେ ଆମେ ଇହାଦେ ବିଚ୍ ଯାଉଛୁ। ମାମାକେ ଦାଦା ଗାଲି ଦେଇଛେ, ତୁଇ ଚାଲି ନାଇଁ ପାରବାର୍ ବୋଲି, ସେଥିର୍ଲାଗି ମାମା ଟିକେ ମୁହଁ ଇଏ କରିଛେ। ସୌମ୍ୟାର ବି ଦେଖୁନ୍ ମୁହଁ ପୁରା ଇଏ ହେଇଗଲାନ। କାଁ କର୍ମା କହୁନ୍, ପୁରା ଏତେ ଭିଡ଼ ଅଛନ୍। ମାମା ତ କେନ୍ତା କରି ଦର୍ଶନ କଲା ଯେ ମୁଇଁ ପୁରା ମତେ ଏତେ କିସ୍ମେ ପୁରା ଠେଲା ପେଲା ହଉଛନ୍, ପୁରା ଇ ବଡି ପୁରା ମୋର୍ 3 ଦିନ 4 ଦିନ ତକ୍ ଦରଦ୍ କରିଛେ। ଆଉ ମୁଇଁ ଘରକେ ଆସ୍ଲି କି ପୁରା ସିରିୟସ୍ କଣ୍ଡିସନ୍ରେ ପଡ଼ିଗଲି, ପୁରା ମୁଡ୍ ବି କିନ୍ଦ୍ରାଲା। ଆଉ ତାପରେ ବହୁତ ସାରା ମେଡିସିନ୍ ବି ଖାଇଲି ସେଦିନ ରାତିରେ। ତ ଏନ୍ତା କିଛି। ଗଲୁ ଆମେ ବିଚ୍। ଆଉ ଦେଖିପାରୁଥିବେ, ଇହାଦେ ଟିକେ ଟିକେ ଥଣ୍ଡା ଲାଗଲା, ବହୁତ ଗରମ ଆକ୍ଚୁଆଲି ଲାଗୁଥିଲା। ଚାଲୁନ୍ କେନ୍ ତମ୍ବୁରେ ଯାଇକରି ବସ୍ମା। ଇଆଡ଼େ ମାମା ନାଇଁ ଆ ତୁଇ, ବୁଝଲୁ? ମସ୍ତ ଲାଗୁଛେ ବିଚ୍ଟା, ଇହାଦେ ଭଲ୍ ନାଇଁ ଲାଗ୍ବା। ଓଟ କେନ୍ତା ଶୁଇଛେ ଦେ। ହଁ, ଓଟ, ଓଟ, ଓଟ। ରାତିରେ ଚାଲବା। ଫିର୍ କେନ୍ତା ଲାଗୁଛେ ବତା? ବିଚ୍ ନୁ କାଣା କଲୁ ଆସୁନ୍ ଫେର୍ ବତା। ତ ଆମେ ଇଟା ବିଚ୍ ଇହାଦେ ବୁଲୁଛୁଁ ଆଉ ଆରାମସେ ଟିକେ ବୁଲାବୁଲି କରମୁ ଆଉ ତାପରେ ଆମେ ଘରକେ ପଲାମୁ। କେନ୍ଥିର୍ ଲାଗି ବେଲେ ସେ ଶ୍ରୁତିକେ ଛାଡ଼ି କରି ଆସିଛୁଁ। ଆଉ ହେନ୍ତା ନାଇଁ, ଜଷ୍ଟ ଅଧା ଘଣ୍ଟା ଘଣ୍ଟେ ଏନ୍ଜୟ କଲୁ, ଆର୍ ତାର୍ନୁ ବେଶୀ ଦରକାର କିଛି ନାଇନ ବି। ଆଉ ଖରା ନ ବହୁତ ଜୋର ହଉଛେ, କେତେ ଭିଡ଼ ଅଛନ୍। ଦାଦା କେନ୍କେ ଉଡ଼ିଦେଲା? ହେନ୍ତା। ହେଲା କେନ୍, ଟିକେ ଯା ଗୋଡ଼ ଧୁଇ ହେଇକରି ଆଇବୁ। ऐसा मैं करते କେନ୍? ଆସ। ସଣ୍ଡେ, ଆଉ ଇଟା ଆମର୍ ଆସିଛେ ଚିଙ୍ଗରି, ଆଉ ଏଜକା ଚିଙ୍ଗରି ସାଙ୍ଗେ ଇଟା ଗୁଟେ ଶାଗ୍ ହେବା। ଚିଙ୍ଗରି ଆଜି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇଆଡ଼େ ହଜବେଣ୍ଡ ମସଲା ବାଟୁଛନ୍। ଆପଣମାନେ ଇଟା ନାଇଁ ଭାବବେ ଯେ ଇ ମୋର୍ ଲାଗି ମସଲା ବାଟୁଛନ୍ ବୋଲି। କେନ ଭୁଜି କରବେ ଯେ ବାଟି କରି ନଉଛନ୍। ହେଁ? ହେ ଦେଖ, ହେ ଦେଖ, କେନ୍ତା ପିଟୁଛେ। ଶ୍ରୁତି, କାଇଁ ପିଟୁଛୁ? ହଁ। ମାନେ ଇଟା ନାଇଁ ଭାବବେ ଯେ ତାର୍ ମାନେ ଇ ମୋର୍ ଲାଗି ମସଲା ବାଟି ଦଉଛନ୍, ବାକି ମୁଇଁ ରଖମି। ଏ ମାନସୀ। ପଳା। ମାନସୀ ରେ, ମାନସୀ। ଦେଖେଇ ଦିଅ ଟିକେ ଚିଙ୍ଗରିଟା। ତୁଇ ଯେତେ ଦିନ ଚିଙ୍ଗରି ବାଛୁଥିବୁ ରେ, ମୁଇଁ ହେତେ ଦିନ ଭିଡିଓ ଦେଖୁଥିମି ରେ। ଛୋଟ ଛୋଟ ଆଇଛେ ରେ। ଛୋଟିଆ ଛୋଟିଆ। I hate ଚିଙ୍ଗରି। ଛୋଟିଆ ଚିଙ୍ଗରି, ମାନେ ମୁଇଁ ତ କାର୍ତ୍ତିକ ମାସରେ ଆମର ଆଇଁଷ ଖାଇବାର୍ ନାଇଁ ବିଲକୁଲ। ବେଲେ ମୁଇଁ ଛୋଟଟା ଆନଲେ ମାମା ଏକଲା ଖାଇବା, ଆଉ ସୌମ୍ୟା ଘରେ। ବେଲେ ଟିକେ ବଡ଼ ବଡ଼ଟା ଆନିଥିଲେ ନା ବଢ଼ିଆ ହେଇଥିତା। ଏଇଟା ଆକ୍ଚୁଆଲି ବାଛବାର୍ ଲାଗି ନା ବହୁତ ଟାଇମ୍ ଲାଗିଗଲା। ଆଉ ଆଜିର୍ କା ଏଇଟା, ମାମା ତ ଖାଇବା, ଆଉ ହଜବେଣ୍ଡ ତ କେନୁ ଭୁଜି କରବେ, ତ ସେ ତାକର୍ ହିସାବରେ ସେ ଖାଇବେ। ଆଉ ମୁଇଁ ଇଆଡ଼େ ଭାତ୍ ଆଉ ଆମର୍ ଲାଗି ଭେଜ୍ ବନାମି। ତ ଏଇଟା ଚିଙ୍ଗଡ଼ିଟା ପହଲା ଛାନିଦେମି, ଆଉ ଆମର୍ ଲାଗି ଆକ୍ଚୁଆଲି ଭେଜ୍ ବନାମି। ଭେଜ୍ ମାନେ ଇଟା ହେଇ ସାରବା, ଗ୍ୟାସ୍ ପୁଛମି, ଆଉ ତାର୍ ପରେ ଦାଦାର୍ ଲାଗି ମୋର୍ ଲାଗି ଦାଇଲଟା ହେଇଗଲାନ, ଭାତଟା ହେଇଗଲାନ, ଆଉ ଟିକେ ଖାଲି ଭଜା ବନାମି। ତ ଏଇଟା ହେଇଯାଉ। ଆଉ ଇଆଡ଼େ ଭାତଟା ବସିଛେ, ହେଇ ଆସଲାନ, ଦାଇଲଟା ବି ହେଇଗଲାନ। 12ଟେ ବାଜିଗଲାନ, ଆଉ ପୁରା ଆଜି ଏତେ ଭିଡ଼ ଯେ ନା କହୁନ। ଏଇଟା ଶାଗ୍ କାଟିଛେଁ, ଇହାଦେ ବନାମି। ତାର୍ ସାଙ୍ଗେ ଏଇଟା ବାଇଗଣର ଚିପ୍ସ ଟିକେ କରମି। ଆଉ ଏଇଟା ଦାଇଲଟା ହେଇଗଲାନ। ଆଉ ଇଆଡ଼େ କଢ଼େଇ ବସେଇଛେଁ, ଏଇଟା ଶାଗ୍ ବନାମି ଆଉ ଚିଙ୍ଗଡ଼ି ତରକାରୀଟା ଇଆଡ଼େ କରିଛେଁ। ଆଉ ଏତେ ମାନେ ଲେଟ୍ ହେଲା ଯେ ଆଜିକା ନାଇଁ କହୁନ, ପୁରା 12 ଉପରେ ହେଲାନ। ତ ଭିଡ଼ିଓ ନାଇଁ କରି କରି ଚାଲୁନ୍ ମୁଇଁ ଇହାଦେ ଜଲ୍ଦି ଜଲ୍ଦି ରୋଷେଇଟା କରିଦେସି, ତାପରେ ଭିଡ଼ିଓ କିଛି କର୍ମା। ଚିଙ୍ଗଡ଼ି ତୁନ୍ କେନ୍ତା ଭଲ୍ ଲାଗଲା କି ନି ମାମା? ଫେର୍ ବଛା ଲାଗୁଛେ ତତେ? ନାଇଁ। ହେଟା ସବୁ ଖାଇ ହେବା। ଝୋଲ୍? ଇଆଡ଼େ ମୋରଟା କପଡ଼ା କାଚିଛେଁ, ଇଆଡ଼େ ମୋରଟା ବାଢ଼ମି। ସେଟା ହେଇଗଲା ମୋର୍ ଖାନା, ଏଟା ହେଇଗଲା ମୋର୍ ସାଦା ଭୋଜନ। ଖାଏମା। ଚିପ୍ସ ହେଇଛେ, ଆଉ ଏଟା ଦାଏଲ୍, ଶାଗ୍, ଆଉ ଏଟା ଲେମ୍ବୁ, ଲଙ୍କା। ଲଙ୍କା ପୁରା ଗୁଟେ ଖାଇ ନାଇଁ ପାରେ, ସେଥିର୍ଲାଗି ହାଫ୍ ଆନିଛେ। ଚାଲୁନ୍ ଖାଇଦେମି ଜଲ୍ଦି ଫଟାଫଟ୍।